ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ଜୁହାର। ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଦମଦାର ଭିଡ଼ିଓଟେ ଯେନ୍ଟାକି ଆନିକରି ଆସିଛେଁ। ଦର୍ଶକ ବନ୍ଧୁ, ଆପଣମାନେ ବି ଜାଣିଛନ୍ ଯେ ଗଲା ବର୍ଷ ଭଳିଆ ଇ ବର୍ଷ ବି ଯେନ୍ଟାକି ଟୋକନ୍ ଲଗାବାର ଆରମ୍ଭ ହେଇଗଲାନେ ଓ ତାର୍ ସମୟ ବି ଯେନ୍ଟାକି ପାଖ୍କେ ଆସିଗଲାନେ। ଦର୍ଶକ ବନ୍ଧୁ, ଆପଣମାନେ କେନ୍ତା କରି ଟୋକନ୍ ଲଗାଲେ ଆପଣଙ୍କର ଟୋକନ୍ ଯେନ୍ଟାକି ଲେସ୍ ନାଇଁ ହୁଏନେ, ଆପଣଙ୍କର ଟୋକନ୍ ଯେନ୍ଟାକି ଆପଣମାନେ ଜାଣିପାରବେ। ଯେନ୍ଟାକି ବହୁତ ଚାଷୀ ଭାଇମାନେ ହଇରାଣ ହେଇଥିସନ୍ ଯେ ମୋବାଇଲକେ ମେସେଜ୍ ନାଇଁ ଆସେ ଓ ଆପଣଙ୍କର ଯେନ୍ଟାକି ଆମର ଧାନ୍ ବି ବହୁତ କମ୍ ଆସ୍ସି ଓ ଆପଣଙ୍କର ଯେତେ ଏକର୍ ଯଦି ଆପଣ ଲଗେଇଛନ୍, ସେ ଭିତରେ ଧାନ୍ ଯେନ୍ଟାକି ବହୁତ କମ୍ ଆଇସି ଓ ଆପଣମାନେ SMS ଜାଣି ନି ପାରନ୍ ଓ ଆପଣଙ୍କର ପଇସା ପଡ଼ବାରଟା ବି ବହୁତ ଲେଟ୍ରେ ଯେନ୍ଟାକି ପଇସା ପଡ଼୍ସି। ସବୁ କିଛି ଦର୍ଶକ ବନ୍ଧୁ, ଆମେ ଏଇ ଭିଡ଼ିଓ ମାଧ୍ୟମରେ ଯେନ୍ଟାକି ଜାଣିପାରମା। ଦର୍ଶକ ବନ୍ଧୁ, ସବୁଠାରୁ ତ ମେନ୍ କଥା ହଉଛି ଗୁଟେ ଚାଷୀ ଯେନ୍ଟାକି ବହୁତ ପରିଶ୍ରମ କରିକି ଯେନ୍ଟାକି ଚାଷ କରିଥିସି, ଧାନ୍ ଚାଷ କରିଥିସି, ମଣ୍ଡିରେ ମୁଇଁ ବିକମି ଓ ଭଲ୍ ପଇସା ଯେନ୍ଟାକି ପାଇପାରମି ଓ ଆମେ MSP ଯେନ୍ଟାକି ପାଇପାରମି। ଇ ବର୍ଷ ବି ଆପଣମାନେ ଜାଣିଛନ୍ ଯେ ଧାନ୍ର ରେଟ୍ ହଉଛି ଯେନ୍ଟାକି 3100 ଟଙ୍କା ବର୍ତ୍ତମାନ ମଣ୍ଡି ରେଟ୍ ରହିଛେ ଓ ଆପଣମାନେ ବି 3100 ଟଙ୍କାରେ ଆପଣମାନେ ମଣ୍ଡିରେ କେନ୍ତା କରି ବିକ୍ରି କରିପାରବେ। ଦର୍ଶକ ବନ୍ଧୁ, ଯଦି ଆପଣମାନେ ଆମର ଚ୍ୟାନେଲ୍କେ ଯଦି ନୂଆ କରି ଆଇଛନ୍, ଜରୁର ଭିଡ଼ିଓକୁ ଲାଇକ୍, ସବସ୍କ୍ରାଇବ୍ ଓ କମେଣ୍ଟ କରବାକେ ନି ଭୁଲବେ ଓ ଅନ୍ୟ ଚାଷୀମାନକେ ସେୟାର କରିପାରବେ। କାଏଁଥିର୍ ଲାଗି ଗୁଟେ ଚାଷୀ ହଇରାଣ ହେବାର୍ ଲାଗି ନାଇଁ ଚାହେଁ। ଦର୍ଶକ ବନ୍ଧୁ, ଆପଣମାନେ ହିଁ ସପୋର୍ଟ କରବେ। ଦେଖୁନ୍ ଦର୍ଶକ ବନ୍ଧୁ, ଏବେ କଥା ହେମା ବୋଲେ ଆମର୍ ଆଡ଼େ ଯେନ୍ଟାକି ଚାଷୀମାନେ ବହୁତ, ଯେନ୍ଟାକି ବହୁତ ଠକାମିରେ ପଡ଼୍ସନ୍ ଓ କାଗଜ ପତ୍ରରେ ଯେନ୍ଟା ବହୁତ ଭୁଲଭାଲ କରସନ୍, ଆରୁ ସେ ଭିତରେ SMS ବି ଯେନ୍ଟାକି ନାଇଁ ଆସେ। ଦର୍ଶକ ବନ୍ଧୁ, ସବୁଠାରୁ ତ ମେନ୍ କଥା ହଉଛେ ଦର୍ଶକ ବନ୍ଧୁ, ଇ ବର୍ଷ ଯେନ୍ଟାକି 2026 ଖରିଫ ଋତୁର୍ ଲାଗି ଆପଣମାନେ ପହେଲା ତ ମାଲଗୁଜାରୀ କାଟି ନେବେ। ମାଲଗୁଜାରୀ ବା ଆମର ଯେନ୍ଟାକି RI ଅଫିସରେ ଯେନ୍ଟାକି ରସିଦ କଟା ହଉଛି ଆପଣଙ୍କର ଜମିର ପାଉଟି, ଯେନ୍ଟାକି ସେ ପାଉଟି ଆପଣମାନେ କାଟି ନେବେ। ପହେଲା ଆପଣମାନେ ଆପଣଙ୍କର ପାଉଟି କାଟି ନେବେ। ମାଲଗୁଜାରୀ ରସିଦ କାଟି ସାରିଲା ପରେ ଆପଣମାନେ କାଣା କରବେ? ଜମି ପଟ୍ଟାର ROR କାଟି ନେବେ। ROR କାଟି ସାରିଲା ପରେ ଆପଣଙ୍କର ଯଦି ମୋବାଇଲରେ ଆଧାରରେ ଆପଣଙ୍କର ଯଦି ମୋବାଇଲ ନମ୍ବର ଲିଙ୍କ୍ ଅଛି କି ନାଇଁ ନା ଦେଖିବେ, ହେଲେ ଅତି ଶୀଘ୍ର ଆପଣମାନେ ଆଧାରରେ ମୋବାଇଲ ନମ୍ବର ଲିଙ୍କ୍ କରିନେବେ। ଓ ମୋବାଇଲ ନମ୍ବର ଆଉ ଆପଣଙ୍କର ଆଧାରରେ DBT link ଦରକାର। ଦର୍ଶକ ବନ୍ଧୁ, ଆପଣଙ୍କର ଆଧାରରେ ଯଦି DBT link ଅଛେ ବୋଇଲେ ଆପଣମାନେ ସାଙ୍ଗେ ସାଙ୍ଗେ 48ରୁ 72 ଘଣ୍ଟା ଭିତରେ ଆପଣମାନେ ଯେନ୍ଟାକି ଆପଣଙ୍କର ଆକାଉଣ୍ଟରେ ପଇସା ପାଇପାରବେ। ଦର୍ଶକ ବନ୍ଧୁ, ଦେଖୁନ୍, ସବୁଠାରୁ ଇମ୍ପୋର୍ଟାଣ୍ଟ କଥା ହଉଛେ ଆପଣଙ୍କର ମୋବାଇଲ। ମୋବାଇଲ ଯେନ୍ ନମ୍ବରରେ ବା ଆପଣଙ୍କର ଯେନ୍ ସିମ୍, ଯେନ୍ ନମ୍ବର ଚାଲୁଥିବା ବା ଯେନ୍ ଫୋନ୍ ଚାଲୁଥିବା, ସେ ମୋବାଇଲ ନମ୍ବର ଦେବେ। କାଏଁଥିର୍ ଲାଗି କି ଯଦି ଆପଣମାନଙ୍କର ଟୋକନ୍ ଯଦି ଆପଣମାନେ ଲଗେଇ ସାରିଛନ୍ ବୋଇଲେ ଆପଣଙ୍କର ପାଖେ ଯେନ୍ ମୋବାଇଲରେ SMS ଆସ୍ବା, ବହୁତ ଚାଷୀମାନେ ହଇରାଣ ହେଇଥିସନ୍ ଓ SMS ପାଇବାର୍ ଲାଗି ବହୁତ ଚାଷୀମାନେ ବି ଯେନ୍ଟାକି ଟୋକନ୍ ଲେସ୍ ହେଇଯାଏସି ଓ ମଣ୍ଡିରେ ଧାନ୍ ବି ବିକ୍ରି ନାଇଁ କରିପାରନ୍। ସେଥିର୍ଲାଗି ଦର୍ଶକ ବନ୍ଧୁ, ଆପଣମାନେ ଯେନ୍ ମୋବାଇଲ ନମ୍ବର ଚାଲୁଥିବା ଓ ଯେନ୍ ମୋବାଇଲ ନମ୍ବର ଆପଣମାନେ ୟୁଜ୍ କରୁଛନ୍, ସେ ମୋବାଇଲ ନମ୍ବର ଦେବେ ଓ ଆପଣଙ୍କର ମୋବାଇଲ ନମ୍ବର ଆଧାର ଲିଙ୍କ୍ ଥିବା ଜରୁରୀ। କାଏଁଥିର୍ ଲାଗି କି ଆପଣମାନେ ଯଦି ଯେତେବେଳେ ଟୋକନ୍ ହେଇସାରବା, ଟୋକନ୍ ଡେଟ୍ ପଲେଇ ଆସ୍ବା, ଆପଣଙ୍କର ପାଖକେ ଯେନ୍ଟାକି ସାଙ୍ଗେ ସାଙ୍ଗେ ମେସେଜ୍ ପଲେଇ ଆସ୍ବା ଓ ମେସେଜ୍ ପଲେଇ ଆସ୍ଲେ ଆପଣଙ୍କର ସୋସାଇଟି ବା ଯେନ୍ଟାକି ଆପଣଙ୍କର ପ୍ୟାକ୍ସକେ ଯାଇକରି ଆପଣମାନେ ଡାଇରେକ୍ଟ ଆପଣମାନେ କଥା ହେଇପାରବେ ଓ କଥା ହେଇକରି ଆପଣମାନେ ଯେନ୍ଟାକି ମଣ୍ଡିରେ ଧାନ୍ ବିକ୍ରି କରିପାରବେ। ଦେଖୁନ୍ ଦର୍ଶକ ବନ୍ଧୁ, ଆପଣମାନଙ୍କୁ ମୁଇଁ ସିଧା କଥା କହୁଛେଁ, ସବୁଠାରୁ ତ ମେନ୍ କଥା ହଉଛେ ଆପଣଙ୍କର ଆଧାର କାର୍ଡ଼ରେ DBT link ଥିବା ଦରକାର, ବୋଇଲେ ଆଧାର ସିଡିଂ ଯାହାକେ କୁହାଯାଏସି, DBT link ଥିବା ଦରକାର। ଆଧାର ଯଦି DBT link ଅଛେ, ଆପଣଙ୍କର ଆକାଉଣ୍ଟକେ ସାଙ୍ଗେ ସାଙ୍ଗେ 48ରୁ 72 ଘଣ୍ଟା ଭିତରେ ଆପଣଙ୍କର ସାଙ୍ଗେ ସାଙ୍ଗେ ପଇସା ପାଇପାରବେ। ଦର୍ଶକ ବନ୍ଧୁ, ଦେଖୁନ୍, ଇଠାନେ ସବୁଠାରୁ ମେନ୍ କଥା ଆମେ ଦେଖମା ବୋଇଲେ କାଗଜ ପତ୍ର ଭିତରେ ଯଦି ଆପଣ ଯଦି ଟୋକନ୍ ଲଗାବେ ଚାହୁଁଛନ୍ ବୋଇଲେ ତ ପହେଲା ମାଲଗୁଜାରୀ ରସିଦ ଆନବେ ଓ ତାପରେ ଜମି ପଟ୍ଟାର ଯେନ୍ଟାକି ଆପଣମାନେ ROR କାଢ଼ି ପାରବେ ଅନଲାଇନରେ ଓ 2 ନମ୍ବରରେ ହଉଛେ ଆଧାର ଜେରକ୍ସ ଦେବେ, ଆପଣଙ୍କର ପାସବୁକ୍ ଜେରକ୍ସ ଦେବେ। ଦର୍ଶକ ବନ୍ଧୁ, ଓ ଆପଣମାନେ କେତେ ଏକର ଜମି ଲଗଉଛନ୍ ଓ ଆଉ ଫରମ୍ ଯେନ୍ଟାକି ଆମର ସୋସାଇଟି ମାଧ୍ୟମରୁ ଆପଣମାନେ ଯେନ୍ଟାକି ଫାର୍ମର ରେଜିଷ୍ଟ୍ରେସନ୍ ନାଁରେ ଯେନ୍ଟାକି ଫରମ୍ ମିଲୁଛେ, ଇ ଫରମ୍ଟା ଆଣିକରି ଆପଣମାନେ ପୁରା ସିଧା ସିଧା ଆପଣମାନେ ଫିଲ୍ଅପ୍ କରିପାରବେ। ଗୁଟେ ଗୁଟେ କରି ଆପଣମାନେ ଯେନ୍ଟାକି ପ୍ଲଟ୍ ନମ୍ବର ଲେଖିନେବେ ଓ ପ୍ଲଟ୍ ନମ୍ବର ଲେଖିଦେଇ ସାରିଲା ପରେ ଆପଣ କେତେ ଡିସିମିଲ୍ ଚାଷ୍ କରୁଛନ୍, କେତେ ଏକର ଅଛେ, ଟୋଟାଲ୍ ଆପଣମାନେ ଯେତେବେଲେ ସବୁ ଲେଖିଦେଇ ସାରବେ, ଆପଣ ବାହାଲ ଚାଷ୍ କରୁଛନ୍, ମାଲ୍ ଚାଷ୍ କରୁଛନ୍ ବା ଆଁଟ ଚାଷ୍ କରୁଛନ୍, ପ୍ରତ୍ୟେକ ଯେନ୍ ଜାଗାମାନକେ ଯେନ୍ ଚାଷ୍ ହେଇଛେ ଦର୍ଶକ ବନ୍ଧୁ, ସେ ଚାଷ୍ ହେଇଥିବାର ଜାଗାମାନେ ଆପଣମାନେ ଫିଲ୍ଅପ୍ କରବେ। ଆଉ ଯେନ୍ ଜାଗାରେ ଚାଷ୍ ନାଇଁ ହେବାର ଦର୍ଶକ ବନ୍ଧୁ, ଆପଣମାନେ ଯଦି ଲେଖିଥିଲେ ବି ଆପଣଙ୍କର କଟା ଯେନ୍ଟାକି ସ୍ୟାଟେଲାଇଟ୍ ମାଧ୍ୟମରେ ବା ଅନଲାଇନ୍ ମାଧ୍ୟମରେ ଆପଣଙ୍କର ଜମିଟା ଯେନ୍ଟାକି କଟା ଦିଆଯିବା, ଆଉ ଆପଣମାନେ ଯେନ୍ଟାକି ଲେଟ୍ରେ ବି ରହିବେ। ଆପଣମାନକେ ମୁଇଁ ଦେଖୁନ୍ କହୁଛେଁ, ଯେନ୍ଟାକି ଆପଣମାନେ ଯେନ୍ ହିସାବେ କରବେ, ଇ ହିସାବେ ଯେନ୍ଟାକି ଆପଣମାନେ ଲେଖବେ। କାଏଁଥିର୍ ଲାଗି ବହୁତ ଚାଷୀମାନେ ହଇରାଣ ହେଇଯାଉଛନ୍ ଓ ଟୋକନ୍ ବହୁତ କମ୍ ଆସୁଛେ, ମେସେଜ୍ ବି ନି ଆସବାର୍ ଫୋନ୍କେ ଓ ଟୋକନ୍ ଯେନ୍ଟାକି ଲେସ୍ ହେଇଯାଉଛେ, ମଣ୍ଡିରେ ଧାନ୍ ବିକ୍ରି ନି କରିପାରବାର୍। ସେଥିର୍ଲାଗି ଆପଣମାନକେ ମୁଇଁ ବହୁତ ଭଲସେ ଆପଣମାନକେ ବୁଝେଇ କରି କହୁଛେଁ। ପହେଲା ଆପଣମାନେ ଆଧାର କାର୍ଡ଼, ବ୍ୟାଙ୍କ ପାସବୁକ୍, ଆପଣଙ୍କର ଜମିର ROR, ତାପରେ ମାଲଗୁଜାରୀ ରସିଦ, ଆଉ ଆପଣଙ୍କର ଆଧାରରେ DBT link ଥିବା ଦରକାର। ଦର୍ଶକ ବନ୍ଧୁ, ଇ କଥା ସବୁ ଧ୍ୟାନ ଦଉନ୍ ଓ ଆପଣମାନେ ବି ଜାଣିଛନ୍ ଯେ ଗଲା ବର୍ଷ ଭଲିଆ ଇ ବର୍ଷ ବି ଯେନ୍ଟାକି ଆମର ଅଗଷ୍ଟ ମାସରେ ହିଁ ଆପଣଙ୍କରଟା ଟୋକନ୍ ଲଗାବାରଟା ଷ୍ଟାର୍ଟ ହେଇଯିବା। ଦର୍ଶକ ବନ୍ଧୁ, ଆପଣମାନେ ଟୋକନ୍ କେତେ ତାରିଖ ଲଗାବେ ଓ ଡେଟ୍ କାଣା ଅଛେ, ସବୁ କିଛି ଦର୍ଶକ ବନ୍ଧୁ, ଆଉ ଗୁଟେ ଭିଡ଼ିଓ ମାଧ୍ୟମରେ ଆମେ ଜାଣିପାରମା। ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ନମସ୍କାର।